Hello everyone, welcome back to my YouTube channel. ମୋର୍ ଆଶା ଆପଣମାନେ ସମସ୍ତେ ଭଲ୍ ଥିବେ, ଆମେମାନେ ବି ଭଲ୍ ଅଛୁଁ। ଆଉ ଇଟା ଭିଡିଓଟା ହଉଛେ ନା, ଯେନ୍ ଟାଇମରେ ଆମେ ବନାରସ ଆସିଥିଲୁ। ଆଉ ଇ ଭିଡିଓଟା ଦେମି ଦେମି ବୋଲି ଭାବୁଛେଁ, ହେଲେ ଦେଇ ନା ପାରୁଥାଇ। ହେନ୍ତା ହେନ୍ତା ପ୍ରୋବ୍ଲେମ ମାନେ ପଲେଇ ଆସୁଛେ। ବହୁତ୍ ଭିଡିଓ ଅଛେ, ମୁଇଁ ଦେଇ ନା ପାରବାର୍। ଭାବୁଛେଁ କି ସବୁ ଭିଡିଓ ଇଟା ତାର୍ ମାନେ ଗୁଟେ ଗୁଟେ କିନା ଦେମି ବୋଲିକି। ତ ଇଟା ଆମେ ବନାରସରେ ଯେନ୍ ଥିଲୁ, ଗୁଟେ ଦିନ ଇଆଡେ ବୁଲବାର୍ ଲାଗି ଆସିଥିଲୁ। ସାରନାଥ ବୋଲି ଗୁଟେ ଜାଗାଟେ ଅଛେ, ଇନୁ ବୁଦ୍ଧ ମାନଙ୍କର ଟେମ୍ପଲ ଅଛେ, ସରି, ବୁଦ୍ଧ ଟେମ୍ପଲ ଅଛେ। ଆଉ ଇ ଜାଗାକେ ଯଦି ଆପଣମାନେ ବନାରସ ଆସୁଛନ୍ ନା, ଇ ଜାଗାକେ ଥରେ ସିଓର ବୁଲି ଆସବେ। ମାନେ ବନାରସରୁ 10 କିଲୋମିଟର ହେବା, ଅଟୋ ନେଇଯିବେ ୟା ତ ଗାଡ଼ି କରବେ, ଆଉ ମାନେ ବୁଲବାର୍ ଲାଗି ପଲେଇ ଆସବେ। ତ ଆମେ ଆସିଥିଲୁ ଇ ଜାଗାକେ ଆଜି ସକାଲୁ ସକାଲୁ, ଆଉ ଦେଖିପାରୁଥିବେ କେତେ ସାରା ଇଆଡେ ସବୁ ଇଟା ବେଗ୍ ମାନେ ଥିଲା। ହେଲେ ରେଟ୍ ଟା ବହୁତ ରେଟ୍ ଥିଲା, ମାନେ କିଛି ଜିନିଷ ମାନେ ଛୁଇଁ ନା ହଉଥିଲା, ଏତ୍କି ରେଟ୍ ଥିଲା ଯେ। ଯେନ୍ ମାନେ ଆସିଥିଲେ ନେପାଳୀ ମାନେ, ବୁଦ୍ଧିଷ୍ଟ ମାନେ ଆସିଥିଲେ, ସେମାନେ ତାଙ୍କର୍ ସେଟା କାଣା ୟୁଜ୍ କରବେ କାଣା ନାଇଁ ବେଲେ ସେମାନେ ଘିନୁଥିଲେ। ବାକି ଆମର ଏନ୍ତା ଯେନ୍ ବାହାରୁ ଯାଇଥିଲେ ନା, ହେତ୍କି କିଛି ଘିନା ଘୁନି ନାଇଁ କରୁଥାଇ। ତ ଏଇଟା ଗୁଟେ ଇନୁ ଅଛେ ଧୂମସ୍ତୂପ ବୋଲିକରି, ଆଗକେ ଚାଲୁନ୍ ଦେଖବେ। ଆଉ ଜାଗାଟା ନା ବହୁତ ବଢିଆ ହେଇଥିଲା, ବହୁତ ପୁରା ଶାନ୍ତି ଲାଗୁଥିଲା। ଯେତେ ଲୋକ୍ ଯାଉଥିଲେ ବି କିନି କିଛି ହେନ୍ତା ଗୁଟେ ନାଇଁ ଜନା ପଡୁଥାଇ କି ଗହଲ ଚହଲ ନାଇଁ ଥାଇ, ପୁରା ଶାନ୍ତି ଲାଗୁଥିଲା। ଆଉ ସେମାନେ ପୁରା ଶାନ୍ତି ମେଣ୍ଟେନ କରିକିନା ତାକର୍ ବୁଦ୍ଧିଷ୍ଟ ମାନେ କାଣା କରୁଥିଲେ, ଆଗକେ ଦେଖୁନ୍ ଭିଡିଓ ଜାନବେ। ସେମାନେ ମାନେ ସମସ୍ତେ ବସିଥିଲେ। ଏଇଟା ଦେଖୁନ୍, ବୁଲବାର୍ ଲାଗି ବି ଆସିଥିଲେ ବହୁତ ଟେ ଇନୁ, ଖାଲି ବୁଦ୍ଧିଷ୍ଟ ମାନେ ଆସିଥିଲେ, ସେମାନେ ବୁଲାବୁଲି କରୁଥିଲେ। ଆଉ ଦେଖିପାରୁଥିବେ ସାଇଡରେ ଟିକେ ଟିକେ ଦିଶୁଥିଲା, ହେଟା ହଉଛେ ସେ ଧୂମସ୍ତୂପଟା। ମୁଇଁ ପାଖକେ ଗଲେ ଆପଣମାନେ ଦେଖିବେ। ଆଉ ଏଇଟା ଗୋଟେ ନା ବହୁତ ବଡ ଏରିଆଟେ ଥିଲା, ବହୁତ ବଡ ପାର୍କ ଭଲିଆ ଥିଲା। ଆଉ ଆମେ ଆସିଥିଲୁ ଥଣ୍ଡା ଦିନରେ, ତ ଥଣ୍ଡା ଥଣ୍ଡା ଟିକେ ଟିକେ ଖରା ବାଜୁଥିଲା। ଏଇ ଜାଗାଟା ନା ପୁରା ଶାନ୍ତି ଲାଗୁଥିଲା। ଏଇ ଜାଗାରେ ଆମେ କିଛି ଟାଇମ ବସଲୁ, ସବୁଆଡେ ବୁଲାବୁଲି କଲୁ, ପୁରା ଅଥା ଲାଗି ଯାଉଥିଲା, ଯେଡେ ବଡ ଏରିଆ ଅଛି ଯେ। ତ ଇନୁ ଏଇଟା ବାବୁ ମୁଇଁ ଆଜ୍ଞା ଚାଲିଛୁଁ, ଆଉ ମା ବାପା ଗୋଟେ ସାଇଡରେ ଥିଲେ। ଆଉ ଇନୁ ଦେଖିପାରୁଥିବେ, ଏଇଟା ହଉଛେ ସେ ଧୂମସ୍ତୂପଟା। ହେନ୍ତା ଖାଲି ଥିଲା, ତାର ଭିତରେ ହେନ୍ତା କିଛି ନାଇଁ ଥାଇ, ମାନେ ରାଉଣ୍ଡ ରାଉଣ୍ଡ କରିକିନା, ଇନ ମାନେ ତାଙ୍କର କାଣା କାଣା କରୁଥିଲେ। ଆଉ ଦେଖିପାରୁଥିବେ ସବୁଆଡେ ଏଇଟା ବସିକିନା ସେମାନେ, ଯେନ୍ତା କି ଆମେ ଭଗବାନକେ ଡାକସୁଁ, ସେମାନେ ସେ ହେନ୍ତା ମନ୍ଦିରକେ ଯାଇକିନା ଡାକସୁଁ, ଇମାନେ ଇନ ବସିକିନା ହେନ୍ତା ତାକର କାଣା କାଣା ଯେ କରୁଥିଲେ। ଆପଣମାନେ ଯଦି ବନାରସ ଆସୁଛନ୍ ନା, ଇ ଜାଗାକେ ଥରେ ସିଓର ମାନେ ବୁଲବାର୍ ଲାଗି ଆସବେ, ଦେଖବେ କେତେ ପୁରା ଶାନ୍ତି ଲାଗୁଛେ ଯେ। ଆଉ ପ୍ରାୟ ସମସ୍ତେ ଆସୁଥିଲେ ବୁଲବାର୍ ଲାଗି, ଯେନ୍ ମାନେ କି ଜାନିଛନ୍, ବହୁତ ଲୋକ୍ ଜାନିଥିବେ। ବହୁତ ବଢିଆ ଲାଗୁଥିଲା, ଏତ୍କି ଶାନ୍ତି ଲାଗୁଥିଲା ଯେ କିନି ଇ ଜାଗାରେ ଉଠିକରି ଯିବାର୍ ଲାଗି ବି ହିଁ ଇଚ୍ଛା ନାଇଁ ଲାଗୁଥାଇ। ଆଉ ଇନୁ ଇଟା ଦେଖୁନ୍, ସମସ୍ତେ ତାକର ପ୍ରେୟାର କରୁଛନ୍। ଭିଡିଓ ନା କାଲି ପୋଷ୍ଟ କରିଥିଲି, ଟିକେ ମ୍ୟୁଜିକ ଦେଇ ଦେଇଥିଲି ମଝି, କପିରାଇଟ ଲେଖିଦେଲା, ତ ଫେର୍ ମତେ ସେଟାକେ ନା କପିରାଇଟ ହଟେଇକିନା ଭିଡିଓଟା ପୁରା ଡିଲିଟ କଲି, ଆଉ ଫେର୍ କପିରାଇଟ ହଟେଇକିନା ଫେର୍ ଆଜି ଅଲଗା ଫେର୍ ଏଡିଟିଂ କରିକିନା ଫେର୍ ପୋଷ୍ଟ କରୁଛେଁ। ଯେନ୍ ହଇରାଣ କରୁଛେ ୟୁଟ୍ୟୁବ, କାଣା କହେବେ, ଘାଏ ଘାଏ ଏନ୍ତା ଲାଗୁଛେ ଯେ ଭିଡିଓ ନାଇଁ ବନେ ବୋଲିକିନା। ଦେଖିପାରୁଥିବେ ଧୂମସ୍ତୂପଟା ଆଉ କେତେ ବଡ ଅଛି ଯେ, ବହୁତ ବଡ ଥିଲା। ଆଉ ସବୁ ଇଟାରେ ହେଇଥିଲା। ଆଉ କିଛି ତାର ମାନେ ମନ୍ଦିର ଏନ୍ତା ଯେନ୍ ଅଛି ନା, ବାଟ ନାଇନ କେନ୍ ସିଆଡେ, ଏନ୍ତା ଗୋଲ ହେଇକିନା ଖାଲି ଏଇଟା ଅଛି। ଆଉ ଏନୁ ସମସ୍ତେ ସବୁଆଡେ ଫେର୍ ବସିଛନ୍। ଆପଣମାନେ ତ ଜାନିଥିବେ ବୁଦ୍ଧଙ୍କର ଚାରିଟା ସ୍ଥଳୀ ଅଛି, ସ୍ଥଳୀ ମାନେ ଜାଗା। ଆଉ ଫାର୍ଷ୍ଟ ଯେନ୍ଟା ହେଲା ଲୁମ୍ବିନୀ, ନେପାଳରେ ଅଛି। ଆଉ ସେନୁ ବୁଦ୍ଧଙ୍କର ଜନ୍ମ ହେଇଥିଲା, ସେ ଜନ୍ମ ନେଇଥିଲେ। ଆଉ ଗୁଟେ ସେକେଣ୍ଡ ଜାଗା ଯେନ୍ଟା ବୁଦ୍ଧ ଗୟା, ବିହାରର ଗୟା ଜିଲ୍ଲାରେ ଅଛି। ଆଉ ଥାର୍ଡଟା ହେଲା ସାରନାଥ କାଶୀ, ଯେନ୍ଟା କି ଇଟା ଆପଣମାନଙ୍କୁ ଦେଖଉଛେଁ। ଆଉ ଇଟା ହଉଛେ ମାନେ ତାଙ୍କର ମେନ୍ ମନ୍ଦିରଟା। ଇନୁ ଦେଖବେ ବୁଦ୍ଧ ବସିକିନା ତାଙ୍କର ଶିଷ୍ୟମାନଙ୍କୁ ଯେନ୍ଟା କି ଶିଖଉଥିଲେ, ସେ ସବୁ ଅଛି। ଆଗକେ ଭିଡିଓଟା କଣ୍ଟିନ୍ୟୁ କରୁନ୍, ଦେଖବେ, ବିଲକୁଲ ସ୍କିପ୍ ନା କରବେ, ବହୁତ ବଢିଆ ହେଇଛେ। ଆଉ ଫେର୍ ଥରେ କହୁଛେଁ, ଆପଣମାନେ ଯଦି ବନାରସ ଆସୁଛନ୍ ନା, ଇ ଜାଗାକେ ବିଲକୁଲ ବି ମିସ୍ ନାଇଁ କରବେ। ସେ ତାକର ସବୁ ତାର୍ ମାନେ, ମାନେ ସେ କାଣା କରୁଥିଲେ, କେନ୍ତା ଥିଲେ, କେନ୍ତା ବସୁଥିଲେ, କେନ୍ତା ମାନେ ଶିଷ୍ୟମାନଙ୍କୁ କହୁଥିଲେ, ସେ ସବୁ ଇଠାନେ ହିଁ ଅଛେ। ଇ ଭିଡିଓରେ ଆଗକେ ଦେଖିପାରବେ, ଦେଖବେ। ଆଉ ମାନେ ସବୁଆଡେ ମାନେ ଫଟୋ ଭିଡିଓ ଏଲାଉ ଅଛେ, ମୁଇଁ ସବୁ ଫଟୋ ଭିଡିଓ କରିଛେଁ। ତାର ଇ ମନ୍ଦିର ଯେନ୍ ଅଛେ, ମନ୍ଦିରର ଭିତରକେ ବି ଯିମା, ଦେଖବେ ବହୁତ ବଢିଆ ହେଇଛେ। ଆଉ ଗୁଟେ 4 ନମ୍ବର ଜାଗା ଯେନ୍ଟା କୁଶୀନଗର, ଉତ୍ତରପ୍ରଦେଶରେ ଅଛେ, କୁଶୀନଗର ଜିଲ୍ଲାରେ। ମୁଇଁ ବି ଯେତ୍କି ଜାନିଛେଁ, କହୁଛେଁ, ମୁଇଁ ବି ହେ ବୁକ୍‌ରେ କି ମୋବାଇଲରେ ଦେଖିକିନା ହିଁ ଜାନିଛେଁ। ଯଦି ଆପଣମାନେ ଅଧିକା କିଛି ଜାନିଛନ୍ ବେଲେ ମତେ କମେଣ୍ଟରେ କହେବେ। ତ ଦେଖିପାରୁଥିବେ, ଇନୁ ବି ଇଟା ପୁରା ସବୁଆଡେ ସଫା, ନିଟ୍ ଆଣ୍ଡ କ୍ଲିନ୍, ପୁରା ଚକଚକ୍ ହେଇଯାଉଛେ। ଦେଖବାର୍ ଲାଗି ପୁରା ମସ୍ତ ଭଲ୍ ଲାଗୁଛେ ଆଉ ପୁରା ଶାନ୍ତି ଲାଗୁଛେ। ଯେନ୍ ଜାଗାକେ ବି ଯିବେ ନା, ଏତ୍କି ଲୋକ୍ ଅଛନ୍, ଫିର୍ ବି କିନି କିଛି ତାର୍ ମାନେ ଗହଲି, ରଡ଼ା କିଲ୍ଲା ହେବା, ଏସବୁ କିଛି ନାଇଁ ଶୁଭା ଯିବାର୍, ପୁରା ଶାନ୍ତି ଲାଗୁଛେ। ଆଉ ସମସ୍ତେ ପୁରା ଡିସିପ୍ଲିନ ମେଣ୍ଟେନ କରିକିନା, ମାନେ ଇଟା ଯାଉଛନ୍, ବୁଲୁଛନ୍, ଦେଖୁଛନ୍। ଇଟା ଦେଖିପାରୁଥିବେ ସବୁଆଡେ। ଇନ ବି ବହୁତ ବଡ଼ ପାର୍କଟେ ଥିଲା। ବୁଲି ବୁଲି ନା ପୁରା ଥକା ଲାଗି ଯାଉଛି। ଆଉ ବୁଲବାର୍ ଲାଗି ଯାଇଛନ୍ ଯେହେତୁ ତ ବୁଲବେ ନା। ଦେଖି ପାରୁଥିବେ କେତେ ସୁନ୍ଦର ମନ୍ଦିର ଅଛେ ଯେ। ଆଉ ସବୁଆଡ଼େ ପୁରା, ଆଜ୍ଞା ଆଉ ବାବୁ ତ ବସି ଦଉଥିଲେ, ମା ବାପା ଆର୍ ମୁଇଁ ନା ସବୁଆଡ଼େ ପୁରା ବୁଲି ବୁଲି ଦେଖୁଥିଲୁ। ଆଉ ଚାଲୁନ୍ ଇ ଭିତରକେ ଫିର୍ ଯିମା। ଏନୁ ନା ଅଛି। ବୁଦ୍ଧ ନା କେନ୍ତା ତାଙ୍କର୍ ଶିଷ୍ୟମାନଙ୍କୁ ମାନେ ପଢ଼ଉଥିଲେ, ଶିକ୍ଷା ଦଉଥିଲେ, ସେ ସବୁ ଇନ ଇଟା ମାନେ ଷ୍ଟାଚୁ, ମାନେ ଇଟା ବନା ହେଇକିନା ସବୁ ଅଛେ, ଷ୍ଟାଚୁ ବନା ହେଇକି। ଆଉ ଇ ଯେନ୍ ୟେଲୋ କଲର୍ ଦିଶୁଛେ, ହେନୁ ହିଁ ଅଛନ୍। ମୁଇଁ ଆଗକେ ଆଗକେ ଭିଡିଓ ଦେଖୁନ୍, ଦେଖବେ। ଆଉ ଇଟା ନା ମୁଇଁ ଟିଭିରେ ଦେଖିଥିଲି, ମୋବାଇଲରେ ଦେଖିଥିଲି, ଭାବୁଥିଲି କି ହେନ୍ତା ଇଟା ଗଡ଼ି ଯାଉଥିବା ନ, ବାକି ଏତ୍କି ହେଭି ଥିଲା ଯେ କାଣା କହେବେ। ମୁଇଁ ଯାଇକରି ଖାଲି ଛୁଇଁ ଦେଖୁଛେଁ, ହେନ୍ତା ଛୁଇଁ ଦେଲେ ପଲେଇ ଯିବା ବୋଲିକି, ହେଲେ ବହୁତ ହେଭି ଥିଲା। ଆଉ ଇଟା କରବାର୍ କିନା ବହୁତ ବଢ଼ିଆ ଲାଗୁଥିଲା। ଆଉ ପୁରା ଇ ମୁଡୁ ପୁରା ସେ ମୁଡକେ ଲାଷ୍ଟ ତକ୍ ପୁରା ଅଛି। ଆଉ ଯେତେବେଲେ ପୁରା ଏନ୍ତା କରବେ ନା, ପୁରା ନିଜର ସବୁ ତାକତ ଲଗାଲେ ଯାକ ହଉଥିଲା, ବାକି ବହୁତ ବଢ଼ିଆ ଲାଗୁଥିଲା। ଦେଖି ପାରୁଥିବେ, କେଟା କଲା ବେଲେ ପୁରା କେତେ ଇଏ ଲାଗୁଥିଲା ଯେ ଭିଡିଓଟାକେ ଟିକେ ସ୍ପିଡ୍ କରିଦେଇଛେ। ଆଉ ଇଟା ଦେଖୁନ୍, ଇ ଜାଗାରେ ବୁଦ୍ଧ ବସିକିନା ତାକର୍ ଶିଷ୍ୟମାନଙ୍କୁ ଇନୁ ଶିକ୍ଷା ଦଉଥିଲେ। ଇ ଜାଗାରେ ସେ ବସୁଥିଲେ, ଇନୁ ହିଁ ଥିଲେ। ତ ଇ ସବୁ ଜାଗାକେ ହେଥିର୍ ଲାଗି ସମସ୍ତେ, ମାନେ ବୁଦ୍ଧିଷ୍ଟ ମାନେ ବୁଲବାର୍ ଲାଗି ଆସିଛନ୍। ଆଉ ରାସ୍ତାରେ ନା ଯେନ୍‌କେ ଯିବେ ପୁରା ସଫା ସୁତରା ଥିଲା, ଆଉ ପୁରା ଏନ୍ତା ହିଁ ଭିଡ଼ ଥିଲା, ଆଉ ଏ ସାମାନ ମାନେ ନା ସବୁଆଡ଼େ ହେନ୍ତା ହିଁ ମିଲୁଥିଲା। ଆଉ ଥଣ୍ଡା ଦିନ ଯିବେ ତ ବେଶୀ ଭଲ୍ ଲାଗୁଛେ। ଆଉ ଯେନ୍ ମାନେ ଯାଉଛନ୍ ନା, ଥଣ୍ଡା ଦିନ ବୁଲି ଯିବେ, ମାନେ ବୁଲି ପାରବେ। ଆର୍ ଖରାରେ ଟିକେ ଯିବେ ବେଲେ ଟିକେ ବୁଲି ନାଇଁ ହୁଏ। ଥଣ୍ଡା ଦିନ କାଣା କି ଖରାଟା ଜନା ନାଇଁ ପଡ଼େ, ତ ଆରାମସେ ଇଜିଲି ବୁଲି ପାରବେ। ବର୍ଷା ଦିନ ବି ବର୍ଷା ହେବା ତ ବୁଲି ନାଇଁ ପାରନ୍। ତ ମାନେ ଠିକ୍ ଥଣ୍ଡା ଦିନରେ ଯିବେ, ଆରାମସେ ବୁଲି ବୁଲା କିନା ଆଇବେ। ମା ଇଟା ପଛେ ଅଛି, ମୁଇଁ ଅଛେଁ। ଆସୁଥିଲୁ ଇନୁ, ଆଉ ମୁଇଁ ସମ୍ବଲପୁରୀ ଡ୍ରେସ୍ ପିନ୍ଧିଥିଲି। ତ ଇଟା ଆମର୍ ସମ୍ବଲପୁରର ଦାଦା ନାନୀ ମାନେ ଆସିଥିଲେ, ସେମାନେ ମୋର୍ ସମ୍ବଲପୁରୀ ଡ୍ରେସ୍ ଦେଖିକିନା କହିଲେ କି ଆପଣ ସମ୍ବଲପୁରର କେଁ ବୋଲିକିରି। ହଁ, ଆମେ ସମ୍ବଲପୁରିଆ ଆଉଁ କହେଲି। ତ ଆମର୍ ସମ୍ବଲପୁରୀ ଡ୍ରେସ୍‌ର ଗୁଟେ କିଛି ଖାସିୟତ ଅଛି, ସମ୍ବଲପୁରୀ ଡ୍ରେସ୍ ଶାଢ଼ୀର। ସମ୍ବଲପୁରୀ ମା ପିନ୍ଧିଥିଲା ଶାଢ଼ୀ ଆଉ ମୁଇଁ ପିନ୍ଧିଥିଲି ଡ୍ରେସ୍, ଆଉ ଇମାନେ ସମସ୍ତେ ଦେଖି ପାରୁଥିବେ ସମ୍ବଲପୁରୀ ହିଁ ପିନ୍ଧିଛନ୍। ତ ସେନୁ ତାର ମାନେ ଗୁଟେ ମିଲଜୁଲ ହେଇଗଲା, ଆଉ ମାନେ ଯେନ୍‌କେ ଯିବେ ଗୁଟେ ଆମର୍ ପେହଚାନ ଯେନ୍ତା କି ସମ୍ବଲପୁରୀ ଡ୍ରେସ୍ ଶାଢ଼ୀ। ତ ସେମାନେ ଆମର୍ ସମ୍ବଲପୁରୀ ଡ୍ରେସ୍ ଶାଢ଼ୀକେ ଦେଖିକିନା ଚିହ୍ନଲେ ଆର୍ ସେମାନେ ବି ଖୁସି ହେଲେ, ଆମେ ବି ଖୁସି ହେଲୁ। ଆଉ ତାଙ୍କୁ ଫେର୍ ବୁଲବାର୍ ଲାଗି ଆମେ କହେଲୁ, ସେମାନେ ବୁଲବାର୍ ଲାଗି ଗଲେ, ଆମେ ବି ଇଟା ଫେର୍ ଆଗକେ ବୁଲି ବୁଲି ଫେର୍ ପଲେଇ ଆସ୍ଲୁ। ସାଇଡ୍‌ରେ ସାରନାଥ ଯଦି ଆସ୍ଲେ ନା, ଖାଲି ବୁଦ୍ଧଙ୍କର ସବୁ ଦେଖିବେ, ବୁଦ୍ଧଙ୍କର ଟେମ୍ପଲ୍, ବୁଦ୍ଧଙ୍କର ମାନେ ସବୁ କିଛି। ଯଦି ସାରନାଥ ଆସୁଛନ୍ ବେଲେ, ଆଉ ଗୁଟେ ମନ୍ଦିର୍ ଅଛି, ଶିବ ଭଗବାନ ଅଛନ୍ ଏନୁ। ଯଦି ଇନୁ ବାହାରିକିନା ବୁଲି ସାରବେ, ଆଉ ଯଦି କହେବେ କି ଇଟା ଛାଡ଼ି ଦଉନ୍ ଆମକୁ ମନ୍ଦିରରେ ବେଲେ ସେ ଛାଡ଼ିଦେବା। ଆଉ ସାରନାଥରେ ଦୁଇଟା ଗେଟ୍ ଅଛି, ମାନେ ପୁରା ବୁଲି ବୁଲିକିନା ଆସ୍ବେ ସେଇ ସେମ୍ ଦିସ୍ବା, ଇଆଡ଼ୁ ବୁଲିକିନା ଯିବେ ବେଲେ ସିଆଡ଼େ ସେମ୍ ଦିସ୍ବା। ତ ହେନ୍ତା ଗୁପା ବି ହେଇଯିବେ। ଆଉ ଯେନ୍ ସମ୍ବଲପୁରିଆ ନାନୀ ଦାଦା ମାନଙ୍କୁ ଦେଖଲୁ ନା, ସେମାନେ ପୁରା ବହୁତ ଖୁସ୍ ଆମର୍ ସମ୍ବଲପୁରିଆ ବୋଲିକିନା। ଆଉ ଇଟା ଆମେ ପହଞ୍ଚି ଗଲୁ ଏବେ ସେ ମନ୍ଦିର୍‌କେ। ଆଉ ଇନୁ ନା ମନ୍ଦିରରେ ମାନେ ଫଟୋ ଭିଡିଓ କିଛି ଏଲାଉ ନାଇଁ ଥାଇ, ମାନେ ସାମ୍ନା ସାମ୍ନାରେ ଯେନ୍ଟା ଟିକେ ଖାଲି ଭିଡିଓ କରିଛେଁ ହେତ୍କି। ବାହାର ଜାଗାକେ ଯିବେ ଯେନୁ ଏଲାଉ ନାଇନ, ଆମକୁ ମୋବାଇଲଟା ବନ୍ଦ କରିଦେଲେ ଗଲା। ତ ଦେଖିପାରୁଥିବେ ଆଜ୍ଞା ଆଉ ବାବୁ ଚାଲଲେ। ଆଉ ଇନୁ ନା ଫୁଲ୍ ମସ୍ତ ମାନେ ମିଲୁଥିଲା। ବନାରସରେ ଯେନ୍ ଜାଗାରେ ଦେଖିବେ ଫୁଲ୍ ଦେଖିକିନା ଖୁସ୍ ହେଇଯିବେ। ମତେ ତ ଏତ୍କି ବଢ଼ିଆ ଲାଗୁଥିଲା ଫୁଲ୍ ଦେଖିକିନା ଯେ କାଣା କହେବେ ଏ ପୁରା। ଆଉ ତାର ପ୍ରାଇସ୍ ବି ଠିକ୍ ଥିଲା, ମାନେ ବେଶୀ ନାଇଁ ନଉଥାଇ। ଆଉ ମନ୍ଦିର୍ ଇଟା ଅଛି, ଆମେ ମନ୍ଦିର୍‌କେ ଏବେ ପହଞ୍ଚି ଗଲୁ। ଇନ ଏବେ ପୂଜା ପାଠ କର୍ମା, ଫିର୍ ଯିମା ଘରକେ। ଯିବାର ଅଛି କି ଆଗକେ କାଣା ବୁଲି ଯିବାର ଅଛି ଯେ ଆପଣମାନେ ନେକ୍ସଟ ଭିଡିଓରେ ଦେଖିବେ। ମୋର୍ ଆଶା ଆଜିର ଭିଡିଓଟା ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଛେ, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନା ଭୁଲବେ। ଆରୁ ଛୋଟିଆ ଛୋଟିଆ ପ୍ୟାରା ପ୍ୟାରା କମେଣ୍ଟ ଗୁଟେ ଗୁଟେ ନିଶ୍ଚୟ କରବେ। ତ ଠିକ୍ ଅଛି।